ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଦେ ବର୍ଷା ଟିକେ ଛାଡ଼ଲା, ତାପରେ ଯାଇକି ମୁଇଁ ଭିଡ଼ିଓଟା ଷ୍ଟାର୍ଟ କରିଛେଁ। ଛୁଆମାନେ ସ୍କୁଲ ଗଲେନ, ଟିକେ ଛାଡ଼ଲା କେ। ଆଉ ଦେଖୁନ୍ କେତେ ପାଏନ୍ ହେଇଛେ ଯେ, ଆର୍ ଗୁଲାପ ଫୁଲ୍ ଏଙ୍ଗା ଯେନ୍ ଘିନି କରି ଆନିଥିଲୁ ଗଛଟେ, ହେଇଛେ ତ ମୁଇଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରିକରି। ଆଉ ଭିଡ଼ିଓଟା ପୁରା କଣ୍ଟିନ୍ୟୁ କରୁନ୍ ଆଉ ଟିକେ ଫୁଲ୍ ୱାଚ୍ କରୁନ୍। ଇ ଉପରେ ନାଇଁ ରଖବା, ଯେନ୍ଟାକି ଉପରୁ ନାଇଁ କେଁ ନଡ଼ିଆ ବଡା ଭାଙ୍ଗି ପଡ଼ିକରି ସବୁ ଗଛ୍ ପୁରା ବରବାଦ କରିଦଉଛେ ଦେଖୁନ୍। ଆଉ ଇଟା ଗୁଟେ ହଉଛେ ଲାଲ୍ କଲର୍ର ଗୁଲାପ ଫୁଲ୍ ଦେଖୁନ୍, ଆଉ ପିଙ୍କ କଲର୍ ତ ଇନେ ଅଛେ, ହେଟା ଲାଲ୍ କଲର୍ ଆଉ ଅରେଞ୍ଜ କଲର୍ ଗୁଲାପ ଫୁଲ୍ ଆପଣମାନଙ୍କୁ ଦେଖାମି। ମୋର୍ ପୁଅ ଘିନି ଆନିଛେ 60 ଟଙ୍କା ଦେଇକରି ଗଛ୍କେ। ଖାଇବାରଟା ପଛେ ନାଇଁ ଖାଇବା କି ଫୁଲ୍ ଗଛ୍ ଆଉ ଫଲ୍ ଗଛ୍, ଏନ୍ତା ଗଛ୍ ମାନଙ୍କୁ ତାହାକେ ବହୁତ୍ ଲୋଭ୍ ଲାଗ୍ସି, ତ ସେ ଯାଏସି ଯେ ମାର୍କେଟ୍ ଆଡ଼ୁ ନେଇକେ ଘିନି ଆନ୍ସି। ତ ଦେଖୁନ୍, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ହେଇଗଲାନ, ଆଉ ବର୍ଷା ମାସେ ଏନ୍ତା ହିଁ ହେସି ନା ସବୁଆଡ଼େ। ଗାଁ ମାନଙ୍କୁ ତ ଆଉ ମସ୍ତ ଲାଗ୍ସି ପୁରା। ସବୁଆଡ଼େ ଲଟା ଜାଗା ହେଇକି ସବୁ ଗଛ୍, ଅନା ବନା ଗଛ୍ ବହୁତ୍ ଉଠି ଯାଏସି, ତ ହେଥିର୍ଲାଗି ଆଉ ମସ୍ତ ଲାଗ୍ସି। ତ ଦେଖୁନ୍, ଚାଲୁନ୍। ତ ଇଟା ଦେଖୁନ୍ ଗୁଲାପ ଗଛ୍, ଯେନ୍ଟାକି ଅରେଞ୍ଜ କଲର୍ର ଗୁଲାପ ଫୁଲ୍ ଇଟା ଫୁଟ୍ବା। ତ ଇଟା ମୋର୍ ପୁଅ ଆନିଛେ ଘିନି କରି। ଆଉ ଇଟାର୍ ରେଟ୍ ହଉଛେ 60 ଟଙ୍କା। ଇଟା 60 ଟଙ୍କା ଦେଇକି ଦେଖୁନ୍ ଆନିଛନ୍, ଦୁହି ଲୁକ ଯାଇଥିଲେ। ମୁଇଁ ଭାବୁଛେଁ କାହିଁ ଗଲେ ଗା ଗଧା ଗୁଧି କରବେ ବୋଲିକରି, ବାକି ସେମାନେ ନାଇଁ କେଁ ଘିନି ଯାଇଛନ୍, ଗଛ୍ ଘିନି ଯାଇଛନ୍, ଯେନେ ନର୍ସରୀ ଅଛେ ସେନ୍କେ ଯାଇଛନ୍, ସୁତପଡ଼ା ଆଡ଼େ ଅଛେ କିନି ନର୍ସରୀ, ତ ହେନ୍କେ ଯାଇଛନ୍। ଆଉ ଇଟା ଦେଖୁନ୍ ମାଏଟ୍ ଆର୍ ଗୁଲାପ ଗଛ୍ ଗୁଟେ ଘିନି ଆନିଛେ। ଆର୍ ଲେମ୍ବୁ ଛୋଟେ ଗଛ୍ ଯେ ନାଇଁ କେଁ କେତେ ପରେ ଲେମ୍ବୁ ଫଲୁଥିଲା, ସେଟା 100 ଟଙ୍କା ଲେଖାଁ। ଲିଚୁ, ଲେମ୍ବୁ ଆଉ ଆମ୍ ମାନେ ସବୁ ହେନ୍ତାଟା ମାନେ ଅଛେ, ଯେନ୍ଟାକି ହାଇବ୍ରିଡ୍ ଗଛ୍ ମାନେ କିନି। ତ ହେଥିରେ ପେକ୍ ପେକ୍ ଫଲ୍ ମାନେ ଅଛେ ଗୋ ମା, ଆର୍ ମତେ ପଏସା ଦେବୁ ଯେ ମୁଇଁ ଘିନି ଆନ୍ମି ବୋଲଛେ। ମତେ ବି ଭଲ୍ ଲାଗ୍ସି, ଘିନି ଆନ୍ବ, ବାକି ଜଗାବ କେନୁ, ରଖ୍ବ କେନୁ? ଜଗେଇ ବି ଦେବ ଏନ୍ତା ଡବା ଠବା କି ଟିନ୍ ମାନଙ୍କୁ ଘିନି କରିକି ଗମଲା ମାନଙ୍କୁ, ବାକି ରଖ୍ବ କେନୁ? ଛତେ ତ ରଖି ନି ହୁଏ ହେନ୍ତି, ଛତ୍ ବି ଖରାପ୍ ହେବା। ତାପରେ ବାରିଆଡ଼େ ପାଏନ୍ ପିକ୍ ହଉଛେ, ଯଦି ବାରିଆଡ଼େ ଟିକେ ଭଲ୍ ହେଇଥିତା ବେଲେ ଏନ୍ତା ଗଛ୍ ଖୁନ୍ ମାନେ ଆନିକି ରୁଇଲେ ନିକେଁ ବହୁତ୍ ସୁନ୍ଦର୍ ଦିସ୍ତା ଆର୍ ଭଲ୍ ଲାଗତା ବି ବାରିଆଡ଼କେ ଯଦି ବାହାରତ ବଏଲେ ବି। ତ ଯେତେ ଗଛ୍ ଅଛେ ଯେ ନାଇଁ କେଁ, ହେଟା ମାନେ ଯତନ୍ କଲେ ବି ଆଉ ବଢ଼ିଆ ସେ ହେତା, ଫୁଲ୍ ମାନେ ଫୁଟ୍ତା। ବାକି ହେଟା ବି ହେଇ ନାଇଁ ପାରବାର୍ ନା, ପାନି ଲାଗି। ପାଏନ୍ ଯଦି ରହେଲା ତ 10 ଦିନ୍ 8 ଦିନ୍ ଲେଖାଁ ଯଦି ପାଏନ୍ ରହୁଛେ, ସବୁବେଲେ ରହୁଛେ, ତାର୍ ମାନେ ଯେତେବେଲେ ବର୍ଷା ହେଲେ, ତ ହେଥିର୍ ଲାଗି ଗଛ୍ ମାନକର୍ ଅବସ୍ଥା ଆରୁ ଭଲ୍ ନାଇଁନ, ସେମାନେ ବି ପୁରା ଢୁଣଗି ଯାଉଛନ୍ ଗଛ୍ ମାନେ। ଯେନ୍ତା କି ମିର୍ଚା ଗଛ୍ ପିକ୍ ହେଇଥିଲା, ମୁଡ଼ା ଫଲ୍ ପିକ୍ ହେଇଥିଲା, ତ ହେନ୍ତା ଗଛ୍ ମାନେ ଯଦି ଢୁଣଗି ଯିବେ, ଆଉ କାଣା ଗଛ୍ ରହେବା କାଁ କହ? ଚେର୍ ମାନେ ଯଦି କୁହିଯିବା। ତ ଇଟା ଦେଖୁନ୍ କେଡ଼େ ସଉକିରେ ଆନିଛେ, ତ ଇଟା ଆମେ ଦୁହି ମା ପୁଅ ଇଟା ଲାଗିକରି ଗଛ୍ ଜଗଉଛୁଁ। ଇଟି କ୍ଲିପ୍ଟା ଥିଲା ଆରେ ଫୋନ୍ରେ, ତ ମୁଇଁ ନାଇଁ ଜାନିଥି କି ଇତି ଅଛେ ବୋଲିକିରି, ବାକି ଯେନ୍ ଭିଡ଼ିଓଟା ଷ୍ଟାର୍ଟ କଲି ନିକେଁ, ଆଜିରଟା ଯେନ୍ଟା ଦେଖାଲି ମୁଇଁ ଆପଣମାନଙ୍କୁ, ଫୁଲ୍ ଫୁଟିଛେ। ହେଟା ଗୁଟେ ନ ଫୁଲ୍ ଫୁଟିଥିଲା, ତ ଇଟା ମୁଇଁ ହେଥିରେ ଟିକେ ତାର୍ ପାଏନ୍ ଦେଇ ଦଉଛେଁ। ଜଗାଲେ ନାଇଁ କେଁ ଜନମ୍ ପାଏନ୍ ଟିକେ ଦିଅ ବୋଲବେ, ତ ହେଥିର୍ ଲାଗି ଇଟା ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ତ ଦେଖୁନ୍, ଇଟା କାଲିର କ୍ଲିପ୍ ଗୁଟେ ଥିଲା, ଆଉ ଇହାଛିନିଟା ଇଟା ହଉଛେ ଆଜିରଟା। ଦେଖୁନ୍ କେତେ ବର୍ଷା ହେଇଛେ, ଆର୍ ଆପଣମାନଙ୍କୁ ଦେଖଉଛେଁ, ଇହାଛିନି ଫୁଲ୍ ଦେଖୁନ୍ ଦୁଇଟା ଫୁଟିଛେ। ଆଉ ଇଟାକେ ମୁଇଁ କାଲି ବେଲା ଆନଲା ଯେ ନାଇଁ କେଁ, ବେଲାକେ ମୁଇଁ ଜଗାଲି, ଆଉ 4 ବଜେ ଦେଖୁନ୍ ଚେଞ୍ଜ କରିଦେଲୁଁ। ଇଟା ଗୁଟେ ଟିନ୍ଟେ ଥିଲା, ତ ସେଥିରେ ମାଏଟ୍ ଦେଇ ଦେଇଛୁଁ। ଆଉ ଦେଖୁନ୍, କାଲି ମାଏଟ୍ ଦେଇ ପାରଲୁଁ, ବାକି ଆଜି ପାଏନ୍ ପିକ୍ ହେଇଛେ ବାରିଆଡ଼େ, ତ ଏଥିର୍ ଲାଗି ହିଁ କେନ୍ସି ଗଜ୍ ଆର୍ ନାଇଁ ହେବାର୍ନ। ତ ଇଟା ଦେଖୁନ୍, ମୁଇଁ ଆଇଛେଁ ବାରିଆଡ଼କେ, ଆଉ ଇହାଛିନି ମୁଇଁ ଆପଣଙ୍କୁ ଦେଖାମି ଯେନ୍ଟାକି ଲାଲ୍ ଗୁଲାପ ଫୁଲ୍ ଫୁଟିଛେ, ପୁରା ଲାଲ୍ ବଏଲେ କାଣା, ପୁରା ଖଇରିଆଟା। ଦେଖୁନ୍, ଖଇରିଆ କଲର୍ ହେଇଛେ, ବହୁତ ସୁନ୍ଦର୍ ଦିଶସି ଫୁଲ୍। ଆଉ ହେନ୍ତେ ବି 15-20 ଦିନ୍ ତକ୍ ଇ ଫୁଲ୍ଟା ରହେସି, ଇ ଗଛେନ ଥିସି, କେତେବେଲେ ବି ଝଡ଼େନି। ଆଉ ତୁଲଲେ ବି ମହାପ୍ରଭୁଙ୍କୁ ମଖେଇଥିଲେ ବି ନାଇଁ ଝଡ଼େ। ଯେନ୍ଟାକି ଆମର୍ ଦେଶୀ ଗୁଲାପ ଫୁଲ୍ ପିଙ୍କ କଲର୍ର, ହେଟା ନାଇଁ କେଁ ଦିନେ ଫୁଟିଥିବା, ଆଉ ଦିନେ ଯଦି ତୁମେ ମଖେଇଦେବ ମହାପ୍ରଭୁଙ୍କୁ ବେଲେ ଝଡ଼ି ଯାଏସି। ଯେନ୍ଟାକି ଇଟା ଯେନ୍ ଗମଲାରେ, ଇଟା ବି ମୁଇଁ ଛୋଟ୍ ହେଇଥିଲା ଆନିଥିଲି, ଡାହିଟେ ମାଗି ଆନିଥିଲି, ତ ଇଟା ଦେଖୁନ୍ କେଡ଼େଟେ ଗଛ୍ ହେଲାନ। ତ ଚାଲୁନ୍ ଇହାଛିନି ଘରକେ ଯିମା, ଘରେ କାମ୍ ବହୁତେ ଅଛି। ତ ଦେଖୁନ୍ ଭିତରକେ ଆସ୍ଲା କି କେନ୍ତା ଅବସ୍ଥା ହେଇଛେ ଯେ, ଆଉ ଇଟା ଦେଖୁନ୍ ମିଲ୍କି ମୋର୍ ସାଙ୍ଗେ ହେଲ୍ପ କରି ଲାଗୁଛେ। ମା, ମୁଇଁ ତୋର୍ ସାଙ୍ଗେ ଟିକେ ହେଲ୍ପ କରି ଲାଗୁଛେଁ, ମୁଇଁ କାମ୍ କରୁଛେଁ ବୋଲସି। ଏନ୍ତା କଥା ମାନେ କହେବା ଯେ ନାଇଁ କେଁ ବହୁତ ବଢ଼ିଆ ଲାଗ୍ସି। ବାକି କାଁ କରବ, ଯେତେବେଲେ ଭିଡ଼ିଓ କରବ ନାଇଁ କେଁ ହେତେବେଲେ ସେ କଥା ନାଇଁ କହେ, ଯେତେବେଲେ ନାଇଁ କରୁଥିମି ହେତେବେଲେ ସେ ତାମାନେ କହୁଥିସି। ଇଟା ଦେଖୁନ୍, ଖାଲି ଦେଖ ମୁଇଁ କେନ୍ତା ସୁନ୍ଦର୍ ଦିଶୁଛେଁ, ଫଟୋ ହଉଛେଁ ଯେ ବୋଲଛେ, ଆଉ ହେନ୍ତା କଥା ନାଇଁ କହେବା। ତ ହେଟା ପଛେ କହୁଥିଲା, ଯେତେବେଲେ ଭିଡ଼ିଓ ଷ୍ଟାର୍ଟ କଲି ନାଇଁ କେଁ ଆଗରୁ କହୁଥିଲା, ଆଉ ଷ୍ଟାର୍ଟ କଲାକେ ଭିଡ଼ିଓ ହେତକରେ ବନ୍ଦ ହେଇଗଲା। ଖାଲି ହେଟା ମତେ ଦେଖ, ମୁଇଁ କେନ୍ତା ଦିଶୁଛେଁ, ଫଟୋରେ ସୁନ୍ଦର୍ ଦିଶୁଛେଁ ବୋଲଛେ। ଆଉ ହେଟା ଦେଖୁନ୍, ମୋର୍ ସାଙ୍ଗେ ଗୁନ୍ଦଲେଇ ହଉଛେ। ତ ମୁଇଁ ବି ଯାଉଛେଁ, ଛୁଆମାନେ ଗଲେନ ସ୍କୁଲ୍, ତାପରେ ଇହାଚିନି ମୋର୍ କାମ୍ ଧନ୍ଦା ଷ୍ଟାର୍ଟ ହେଇଯିବା। ଦେଖୁଁ କାଣା ହଉଛେ ଯେ ଆଜି ଲାଇଟ୍ଟା ନିକେଁ ବହୁତ୍ ଇଟା କରୁଛେ, ସେ ପାଲେ ଡିଷ୍ଟର୍ବ କଲାନ ଯେନ୍ଟା ରନ୍ଧା ବଢ଼ାର୍ ଲାଗି। ତ କାଲ୍ ସନ୍ଧ୍ୟାରୁ ହେନ୍ତା ହେଲାନ, ଜଲୁଛେ ନାଇଁ ଜଲବାର୍ ହେନ୍ତା ହଉଛେ ତାର୍ ମାନେ। ଦେଖମା କାଣା କାଣା ହଉଛେ ଯେ। ଆଉ ଖଟ୍ ପିଣ୍ଡା ଦେଖୁଛନ୍ କେନ୍ତା କରା ହେଇଛେ ଯେ। ଆମର୍ ଛୁଆମାନେ ଥିଲେ ନିକେଁ ଏନ୍ତା ହିଁ ହେସି। ବହି ପତର୍ କେତେ ଜିନିଷ୍ ଆର୍ ଖଟ୍ଟା ନିକେଁ ଆମର୍ ଘର୍ ତଲ୍ ଯେନ୍ତା ବ୍ୟବହାର୍ ନାଇଁ କରସନ୍ କାଁ ଗୁଟେ ଗୁଟେ ଘରେ, ତ ହେନ୍ତା ହେଇଛେ। ଆମର୍ ଖଟ୍ଟା ଏକା ତଲ୍ ହେଇଛେ, ଯେନ୍ଟା କି ସବୁବେଲେ ଆମେ ଖଟେନ ସବୁ କରସୁଁ, ଖୁଆ ପିଆ ଠାନୁ ଆରମ୍ଭ କରି ସବୁ ବସା ଉଠା। ବେଲେ ଖୁଆ ପିଆ ବେଲେ ଭାତ୍ ବୁତା ନାଇଁ, ଏନ୍ତା ସୁଖା ଜିନିଷ୍ ଯେନ୍ ନାସ୍ତା ପତର୍ ଭୁଜା ଭୁଜି ଖାଇଲେ ନିକେଁ ଇ ଖଟ୍ ଉପରେ ନ ଏକା ବସିକରି ଖାଉଛୁଁ। ଆଉ ଘରକେ ଯେନ୍ ଆସୁଥିଲା କଣ୍ଟିଆ ନିକେଁ, ହେଥିର୍ ଲାଗି ତ ମୁଇଁ ଆର୍ ବିଲକୁଲ୍ ବି ଲାଇଟ୍ ବି ନାଇଁ ଲିଭାବାର୍ ନ, ଯେନ୍ତା କି ଦୁଇଟା ଲାଇଟ୍ ଜଲେଇ କରି ଇହାଚିନି କାମ୍ କରୁଛେଁ। ତ ହେନ୍ତା କରୁଛେଁ। ଆଉ ଏଟା ଦେଖୁନ୍, ମିଲ୍କି ଇହାଚିନି ଟିକେ ତେଲ୍ ମାଖବା ଯେଟା ମତେ ଅଥା କରିଦଉଛେ, ମୁଇଁ ତେଲ୍ ମାଖମି ବୋଲିକରି ନିହା ଡବାତେ ଆନିଛେ। ଆଉ ସବୁଆଡ଼େ ସେ ହାତେ ହୁତା ସବୁ ପୁରା ପକେଇ ଦଉଛେ ନ ଇନକେ ଆସିକରି। ମତେ ଇଟା ରାମ୍ପି ଦେବା ଲାଗି। ଦେଖୁନ୍, ମୁଇଁ ଇଟା ଟିକେ ତାହାକେ ତେଲ୍ ତୁଲା ମଖେଇ ଦଉଛେଁ। ଆର୍ ତାହାକେ ବି ଥଣ୍ଡା ହେଇଛେ। ଆଜି ଅଙ୍ଗନବାଡ଼ି ନାଇଁ ଯାଉ କାଁ ବୋଲିକେ ସେ ନାଇଁ ଯାଏଁ ବୋଲଛେ। ତ ଆଜି ଥଣ୍ଡା ହେଇଛେ, ଆଉ କାଣା ଯିବା? ହେନ୍ତେ ତ ନାଇଁ ଯାଏଁ ବୋଲୁଥିସି, ରୁଷୁଥିସି, ଆଜି ଆଉ କାଣା ଯିବା କହ? ତ ଇଟା ଦେଖୁନ୍, ମୁଇଁ ତେଲ୍ ଟିକେ ମଖେଇ ଦଉଛେଁ ତାହାକେ। ଆଉ ସେ ନିକେଁ ତାର୍ ଦାଦାକେ ଇଟା କହୁଛେ, ଆଉ ମୁଇଁ ନାଇଁ ଯାଏଁ, ଆଉ ମୁଇଁ ଯେ ତେଲ୍ ମାଖୁଛେଁ ବୋଲିକରି। ହଁ, ବାସ୍ନା ହଉଛେ କିନି, ନିହା ତେଲ୍ ଟିକେ ବାସ୍ନା ହେସି। ଆଉ ମୋର୍ ମୁଡ଼େ ନାଇଁ ଯାଏ ନିହା ତେଲ୍। ନିହା ତେଲ୍ ମାଖ୍ଲେ ନିକେ ମୋର୍ ପୁରା ଚୁଣ୍ଟି ମାନେ ପୁରା ଉଲି ହେଇଯାଏସି ଯେ ନାଇଁ କହନା, ପୁରା ସୁଲ୍ ସୁଲ୍ ଉଲି ହେଇଯାଏସି, କିଛି ଆର୍ କରା ବି ନାଇଁ ପଡ଼େ। ଟିକେ ହାତେ ଛିଇଁ ଦେବ ବୋଲେ ବି ନିହାର ତେଲ୍ଟା ନିକେ ବହୁତ୍ ମୋର୍ ମୁଡ଼େ ତାମାନେ ଚୁଣ୍ଟି ଉଲି ହେସି। ତ ହେଥିର୍ ଲାଗି ମୁଇଁ ନିହାର ତେଲ୍ ବିଲକୁଲ୍ ନାଇଁ ମାଖେଁ, ଆଉ ଖାଲି ନଡ଼ିଆ ତେଲ୍ ନ ମାଖ୍ସି, ଯାଁ ତେଲ୍, ରାଇସ୍ ତେଲ୍ ବି ମାଖିଦେମି, ହେନ୍ତାଟା ମାନେ ବି ମାଖି ପକାସି। ତ ଏଇଟା ଦେଖୁନ୍, ତାହାକେ ଟିକେ ରାମ୍ପି ରୁମ୍ପା ଦେଲି, ଆଉ ଟିକେ ଚୁଣ୍ଟି କାଟିଛି କିନି, ତ ହେଥିର୍ ଲାଗି ସେ କହେସି କି ମୁଇଁ ଖାଲି ପିଲା ବାଗି ଦିଶୁଛେଁ ନା ମା ବୋଲଛେ। ତ ହେଥିର୍ ଲାଗି ମୁଇଁ ତାହାକେ ଟିକାଟେ ଫେର୍ ମଖେଇ ଦଉଛେଁ। ଦେଖୁନ୍, କଲା ଟିକାଟେ ମଖେଇ ଦଉଛେଁ। ଆଉ ପଲେଇ ଆସ୍ଲା ଦେଖୁନ୍ ଭଏସ୍ ଓଭର୍ ଦେଲା କି। ସାବୁନ୍ରେ ମେଟେଇ ଦେଲୁ। ଦେଖୁନ୍, ତାର୍ଟା ଭଏସ୍ ଓଭର୍ ଦେଲା ବେଲେ ଇହାଚିନି ଫେର୍ ପଲେଇ ଆସ୍ଲାନ। ଆଉ ଟିକା ଏଇଟା ମଖେଇ ଦଉଛେଁ, ଫେର୍ ପାଉଡ଼ର୍ ଟିକେ ମଖା ଗୋ ମା ବୋଲଛେ। ତ ଇନେ ନାଇଁ କାଁ ଆବାଜ୍ ଯଦି କହିଥିତା ବୋଲେ ଭଲ୍ସେ ନାଇଁ କାଁ ଭଲ୍ ଲାଗିଥିତା। ବାକି ସେ ଯେତେବେଲେ ମୁଇଁ ବନ୍ଦ କରିଦେମି ସେତେବେଲେ କହେସି, ଆଉ ଯେତେବେଲେ ଷ୍ଟାର୍ଟ କରମି ସେତେବେଲେ ନାଇଁ କହେ। ହେନ୍ତା କରିଦେମି। କାଲି ବୋଲିଲା ନାଇଁ ସେ, ଆଜିକା କରିଥିଲା ସକାଲୁ ସୁର୍ କର୍। ତ ଏଇଟା ଦେଖୁନ୍, ପଲେଇ ଆସ୍ଲାନ। ଆଉ କେନ୍ ଆଡ଼େ ମଖା ଇ ତଲେ ଉପରେ ବୋଲଛେ, ଦେଖୁଛନ୍ କେଁ? ଆର୍ ଟିକା ତ ତାର୍ ଜାତ ନାଇନ ମାଖବାର୍ଟା, ତାର୍ କପାଲେ ଟିକା ହିଁ ନାଇଁ ରହେ ଛୁଆ ଦିନୁ। ତ ହଁ, ଇହାଦେ ନାଇଁ ମଖେଇ ଦେଇପାରେ, ପଛେ ମଖାମି। ତ ଇହାଦେ ଦେଖୁନ୍, ଟିକା ଟିକେ ମୁଇଁ ମଖେଇଦେଲି, ତାପରେ ଚାଲ୍ ମୋର୍ କାମ୍ ବହୁତ୍ ଅଛେ ବୋଲଛେ ମୁଇଁ ତାହାକେ। ଆଉ ଇନା ତୁଇ ଗୁନ୍ଦଲେ ଗୁନ୍ଦଲା ନା ହନ ବୋଲଛେ। ତ ଏ ଦେଖୁନ୍ କେନ୍ତା ହେଇଛେ ଯେ। ଓକେ ବୋଲସି ଏବେ, ଜାଣା ହେଲେ କଥା କଲେ ନିକା ଓକେ, ଆଉ ଏନ୍ତା ଟେଷ୍ଟି ଲାଗୁଛେ ବୋଲବା ଦେଖୁନ୍। ତ ସବୁବେଲେ ହାତ୍କେ ହେନ୍ତା କରୁଥିସି ଆଉ ଓକେ ଓକେ ବୋଲୁଥିବା, ଲାଇକ୍ କର ବୋଲୁଥିବା। ତ ଚାଲୁନ୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଲାଇଟ୍ ତ ଯାଇଛେ, ଦେଖୁନ୍ ମୁଇଁ ପଲେଇ ଆଇଛେ ମହାପୁରୁ ଘର୍ ସାଇଡ୍‌କେ, ଯେନ୍ଟା କି ମୋର୍ କପଡ଼ା ସିଲାବା ଥିଲା, ବାକି ଆଜି ଲାଇଟ୍ ଲାଗି ଏକା ସିଲେଇ ନାଇଁ ହେଲା। ଏ ଯେନ୍ଟା କି ଚୁଲ୍ହା ବନେଇ କରି, ହଁ, ଭାତ୍ ବୁତା ଫେର୍ ରାନ୍ଧ୍ଲୁ, ହଁ, ଭାତ୍ ରାନ୍ଧ୍ଲୁ, ଆଉ ସାଡ଼େ ଭାତ୍ ଛାନୁଛନ୍ ମିଲ୍କିର୍ ମା। ଆଉ ଇଟା ଦେଖୁନ୍ ମୁଇଁ ଦାଏଲ୍ ବସେଇଛେଁ ଇଣ୍ଡକ୍ସନ୍‌ରେ, ଯେନ୍ଟା କି ସିଟି ମାରୁଛେ, ତ ଇଣ୍ଡକ୍ସନ୍ ବି ସର୍ଟ ମାରୁଛେ। ତ ସର୍ଟ ମାରବାର୍ ଲାଗି ଏକା ନିକେ ଆମେ ଇଟା ଟିକେ ବ୍ୟବହାର୍ ନାଇଁ କରବା ଲାଇଟ୍‌ଟା, ଇଣ୍ଡକ୍ସନ୍‌ଟା। ତ ଦେଖୁନ୍ ଇଟା ଜୋରି ଜୋରା ଦେଇକରି ନିକେ କରାହେଇଛେ, ଆର୍ ମୁଇଁ ପଟାରେ ଠିଆ ହେଇକି ଇଟା ଦାଏଲ୍ ବିଢ଼ାମି, ତ ହେଥିର୍ ଲାଗି ମୁଇଁ ଠିଆ ହେଇଛେଁ। ତ ହେନ୍ତେ କରି ରନ୍ଧାବଢ଼ା ଚାଲିଛେ। ଦେଖୁନ୍ କାଣା ମିଲ୍ମିକର୍ ଟିକେ ରାନ୍ଧ୍ମିନ ଖାଲି, ଆଉ କିଛି ତ ନାଇଁ ହୁଏନ। ଆର୍ ବର୍ଷା ବହୁତ୍‌ଟେ ହଉଛେ ଇହାଚିନିକା, ବର୍ଷା ହଉଥିବା ଲାଇଟ୍ ସର୍ଟ ମାରଲା ବେଲେ ଦେଖନ ମଜା। ତ ଇଟା ଦେଖୁନ୍ କେନ୍ତା ହେଇଛେ କାନ୍ଥି ମାନେ ଯେ ଏତେ ଦୂର୍ ଆମର୍ ପାଏନ୍ ଆଏସି, ବାକି ଇଥର ପାଏନ୍ ପୁନା ନାଇଁ ଆସ୍ବା ତେଲି। ଆଉ ଇଠାନେ ନାଇଁ କେଁ ଉଲେଇ ଦେଇଛେଁ ରୁଦ୍ରାକ୍ଷ, ଯେନ୍ଟା କି ମୋର୍ ନାନୀ ଦେଇଥିଲା, ଆମର୍ ଗାଁରୁ ଆନିଥିଲି। ତ ଆମର୍ ଆଡ଼େ ପରେ ଗଛଟେ ଅଛି, ଯେନ୍ଟା କି ସେ ମୋର୍ ମାମୁଁ ଘର ଗାଁରେ ବାବାର୍ ମଠେ। ଆଉ ହେ ଭିଡ଼ିଓ ମାନେ ମୁଇଁ ଆପଣମାନଙ୍କର ସାଙ୍ଗେ କେବେ ସେୟାର୍ ବି ନାଇଁ କରବାର୍ ତେଲି, ଦିନେ ସେୟାର୍ କରମି। ଇଥର ଗଲେ ଭାବିଛେଁ, କେନ୍ କେନ୍ ଆଡ଼େ ଟିକେ ବୁଲି ବୁଲା ଗଲେ ନାଇଁ କେଁ ଗାଁର ଭିଉ ମାନେ ବି ଆପଣମାନଙ୍କୁ ଟିକେ ସେୟାର୍ କରମି। ଆଉ ଯେନ୍ ମାନେ ବି ଅଛନ୍ ମୋର୍ ଚ୍ୟାନେଲ୍‌ରେ ନୂଆ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦଉନ୍, ଆର୍ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରୁନ୍, ଆର୍ ଆପଣମାନଙ୍କର ଭଲ୍ ପାଇବା ଟିକେ ଦଉନ୍। ତ ଦେନେ ଯାଇକିରି ମୋର୍ ଚ୍ୟାନେଲ୍‌ଟା ଟିକେ ଗ୍ରୋ କରି ପାରବା, ଆଉ ଆପଣମାନଙ୍କର ସପୋର୍ଟ ଦରକାର। ତ ଚାଲୁନ୍, ତାପରେ ମୁଇଁ କଥା ଲାଗୁଛେ ଆପଣମାନଙ୍କ ସାଙ୍ଗେ। 5:30, 6 ପାଖାପାଖି ହେଇଗଲାନ। ଆଉ ଯେ, ଏ ବାବୁ, କେତେ ଜାଗା ପଢ଼ି ପୁଢ଼ା ଯା ଟିଉସନ୍। ଆଉ ଏଟା ଖୁଆ ପିଆ ଛୁଆମାନଙ୍କର ବି ସର୍ଲା, ମୋର୍ ବି ଅଧା ହତିଆ କାମ୍ ସର୍ଲା। ସନ୍ଧ୍ୟା ସୁନ୍ଧି ଦେଇକରି ମୁଇଁ ଆସ୍ଲିନ। ହେଥିର୍ ଲାଗି ମୋର୍ ଟିକା ମେଟି ଯାଇଛେ, ମୁହଁ ଧୁଇଲି କିନି, ତ ହେଥିର୍ ଲାଗି। ଆଉ ସନ୍ଧ୍ୟା ଦେବ କିନି, ତ ନାଇଁ ଟିକେ ମୁହଁ କାନ୍ ଧୁଇଲେ, ଗୁଡ଼୍ ହାତ୍ ଧୁଇଲେ ଭଲ୍ ଲାଗେ। ତ ଏଇଟା ଦେଖୁନ୍ ଶୁଇଛେ ମୋର୍ ସାନ ଛୁଆକେ ଦେଖୁନ୍। ମୁଡ଼୍ ଦୁଖଉଛେ ବୋଲି ସେ ଆସ୍ଲା ବେଲୁ ସ୍କୁଲରୁ ଶୁଇଛେ, 6 ବାଜଲାନ। ଆଉ ପଢ଼ି ବି ନାଇଁ ଯାଏ ବୋଲଛେ ଟିଉସନ୍। ହେଥିର୍ ଲାଗି ମୁଇଁ ଟିକେ ତାହାକେ ସେଟା ଲଗେଇ ଦେଇଛେଁ, ଭିକ୍ସ ଟିକେ ଲଗେଇ ଦେଇଛେଁ। ଆଉ ସେ ଶୁଇଛେ, ନାଇଁ ଖାଏବା ତାଲି ବି, ତାର୍ ଭାତ୍ ଭୁତା ସବୁ ପଖେଇ ଦେଲିନ। ଆଉ ହେନ୍ତେ ତ 4 ବଜେ ଆସ୍ଲେ ଟିକେ ବେଶୀ ଭାତ୍ ବୋଲି ଟିକେ ଗରମ୍ ଥିସି, ବାକି ଏନ୍ତା ଫେର୍ ଶୁଇବା, ଉଠବା ଆର୍ ଖାଏବା ବେଲେ ଆଉ ଥଣ୍ଡା ଲାଗ୍ବା। ତ ହେଥିର୍ ଲାଗି ମୁଇଁ ତାହାକେ ପଖେଇ ଦେଇଛେଁ। ଇହାଛିନି ଜାଣା ଖାଏବା, ଖାଏବା। ଉଠ୍, ପଢ଼ିଯିବ କି ଯା। ହେଁ? ନି ଯାଉ କେଁ? ନି ଯାଉ? କାଁ ହେଲା ମୁଡ୍ ଦୁଖଉଛେ ରେ? ହେଁ? ମୁଡ୍ କାଇଁ ହେଇଛେ? ମୁଡ୍ ଦୁଖା। ବର୍ଷାରେ ଭିଜି ଭିଜିକିରି ମୁଡ୍ ଦୁଖଉଛେ କେଁ ସେ। ତ ଚାଲୁନ୍। ବାଟି ଫେର୍ ଗଦେଇଛେ, ବାଟି ଖେଲି ଯାଉଛି। ହେଁ? ବାଟି ଗଦେଇଛେ, ଫେର୍ ଦୁଇ ତିନିଟା ବାଟି ଫେର୍ ରଖିଛେ, ଚାଙ୍ଗା ମାରୁଛେ କେତେ ଯେ ନାଇଁ କହନ ବି। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ମାନେ ଚ୍ୟାନେଲ୍ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।